ସକାଲେ ଯଦି ଆପଣ ଭାବୁଛନ୍ ଆପଣ ବ୍ରେକଫାଷ୍ଟରେ କାଣା ବନାବେ, ତାହେଲେ ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗୁଟେ ଟେଷ୍ଟି ଆଉ ହେଲ୍ଦି ବ୍ରେକଫାଷ୍ଟର ରେସିପିଟେ। ଇଟା ଛୁଆମାନକେ ବହୁତ ବଢ଼ିଆ ଲାଗବା ଆଉ ବଡ଼ମାନେ ବି ବହୁତ ଖୁସିରେ ଖାଏବେ। ମାତ୍ର 5 ମିନିଟରେ ବନି ଯାଉଥିବା ଇ ଟେଷ୍ଟି ଆଉ ହେଲ୍ଦି ବ୍ରେକଫାଷ୍ଟକେ ବନାବାର୍ ଲାଗି ବହୁତ କମ୍ ସାମଗ୍ରୀର ଦରକାର ହେସି ଆଉ ଟେଷ୍ଟ ବହୁତ ବଢ଼ିଆ ଲାଗସି। ତ ଇ ଟେଷ୍ଟି ଆଉ ହେଲ୍ଦି ବ୍ରେକଫାଷ୍ଟକେ ବନାବାର୍ ଲାଗି ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଇ ଟେଷ୍ଟି ଆଉ ହେଲ୍ଦି ବ୍ରେକଫାଷ୍ଟକେ ବନାବାର୍ ଲାଗି ମୁଇଁ ଇନେ 1 କପ୍ ସୁଜି ନଉଛେଁ। ସୁଜି ଆପଣ ମୋଟା ପତଲା କେନ୍ସିଟା ବି ନେଇ ପାରବେ, ଆଉ ଯେନ୍ସି ବି ଗିନା ଗୁଟେ ହଉ ୟା ତ ମେଜରିଂ କପ୍ଟେ ଆପଣ ସେଟ୍ କରିନେବେ, ସେଥିରେ ମାପିକରି ସବୁଟାକେ ଆଡ୍ କରବେ। ଏବେ ସେଇ କପ୍ରେ ମାପିକରି ଇନେ ଅଧା କପ୍ ଦହି ଦେଇଦେବି। ଦହିକେ ଦେଲା ପରେ ସେଇ କପ୍ରେ ମୁଇଁ 1 କପ୍ ଇନେ ପାନି ଦେଇଦେବି। ଦହି ଦେବାର ଦ୍ୱାରା ଆମର ଯେ ନାସ୍ତାଟା ବନବା, ଜଲଖିଆଟା ବନବା, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗବା ଆଉ ଟିକେ ଖଟା ଲାଗବା ନା, ଆମର ନାସ୍ତାଟା ବହୁତ ଚଟପଟା ବି ଲାଗସି। ଏବେ ପାନି ଦେଇକରି ମୁଇଁ ଭଲ୍ ଭାବେ ତାକେ ଗୋଲେଇ ନେବି। ତ ଇନେ ମୁଇଁ ଚାମଚରେ ଟିକେ ଗୋଲେଇ ଦଉଛେଁ। ଗୋଲେଇ ସାରିଲା ବାଦ ଗୋଟେ ୱିସ୍କରଟେ ନେବି, ୱିସ୍କରରେ ଭଲ୍ ଭାବେ ତାକେ ଆମେ ଫେଟି ଦେମା 5ରୁ 6 ମିନିଟ୍ ଯାଏ। ଯେତ୍କି ବଢ଼ିଆ କରି ଇନେ ଫେଟବେ ନା, ଆମର ଯେ ନାସ୍ତାଟା ବନବା ସେଟା ବହୁତ ବଢ଼ିଆ ସଫ୍ଟ ବନବା, ବଢ଼ିଆ ଟେଷ୍ଟି ବି ଲାଗସି। ତ ଇନେ ଦେଖିପାରୁଥିବେ, ମୁଇଁ 5ରୁ 6 ମିନିଟ୍ ଯାଏ ଭଲ୍ ଭାବେ ଇତାକେ ଫେଟି ଦେଇଛେଁ। ଇନେ ଆପଣ ବେଟରକେ ଦେଖିପାରୁଥିବେ, କେତେ ସୁନ୍ଦର ହାଲକା ହେଇଯାଇଛେ ଫେଟବାର ଦ୍ୱାରା, ଆଉ ସେଟା ଭଲ୍ ଭାବେ ମିକ୍ସ ବି ହେଇଯାଇଛେ। ଏବେ ଟିକେ ମୁଇଁ ଭଲ୍ ଭାବେ ଚାମଚରେ ଗୋଲେଇ ଦେବି। ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା 10ରୁ 15 ମିନିଟ୍ ଯାଏ, ତାକି ଆମର ଯେନ୍ ସୁଜି ଅଛେ ସେଟା ଭଲ୍ ଭାବେ ଫୁଲିଯିବା, ସଫ୍ଟ ହେଇଯିବା। ଇନେ ସୁଜିକେ ରଖବାର 15 ମିନିଟ୍ ହେଇଗଲାନ। ଇନେ ଆପଣ ଦେଖିପାରୁଥିବେ, ସୁଜି ଭଲ୍ ଭାବେ ଫୁଲି ଯାଇଛେ, ସେଟା ସଫ୍ଟ ହେଇଯାଇଛେ। ଏବେ ୱିସ୍କର ହେଲ୍ପରେ ମୁଇଁ ତାକେ ଭଲ୍ ଭାବେ ଟିକେ ଫେଟି ଦେବି 1 ମିନିଟ୍ ଯାଏ। ସାଙ୍ଗମାନେ, ମୁଇଁ ସବୁବେଲେ ଆପଣଙ୍କର ଲାଗି ନୂଆ ନୂଆ ଭିଡିଓ ଅପଲୋଡ କରସି। ଆଶା କରୁଛେ ମୋର୍ ସବୁ ଭିଡିଓ ଆପଣକେ ଭଲ୍ ଲାଗୁଥିବା। ଭିଡିଓ ସବୁ ଭଲ୍ ଲାଗୁଥିବା ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ଇନେ ସୁଜିକେ ଫେଟି ସାରିଲା ପରେ କିଛି ପରିବା ଆମେ ଏଥିରେ ଆଡ୍ କର୍ମା। ତାର୍ ଲାଗି ମୁଇଁ ନଉଛେ 3 ଚାମଚ ମୁଇଁ ଗାଜର, ଯେନ୍ଟା କି ଗିନାରେ ଅଧା ଗିନା ଅଛି। ଇନେ ନଉଛେ କ୍ୟାପ୍ସିକମ୍, ତାକେ ବି ଛୋଟ ଛୋଟ କାଟି ଦେଇଛେ। ଆଉ କ୍ୟାପ୍ସିକମ୍ ବି ଅଧା ଗିନା ଅଛି। ଏଥିରେ ମିଡିୟମ ସାଇଜର ଗୋଟେ ପିଆଜଟେ ମୁଇଁ ଛୋଟ ଛୋଟ କାଟି କରି ଦେଇଦେବି। ପିଆଜକେ ଦେଇ ସାରିଲା ପରେ ଇନେ ଗୋଟେ ଟମାଟର ନେଇଛେ ମିଡିୟମ ସାଇଜର, ତାର ମଞ୍ଜିକେ ମୁଇଁ ବାହାର କରି ଦେଇଛେ ଆଉ ତାକେ ବି ଛୋଟ ଛୋଟ କାଟି କରି ଏଥିରେ ଦେଇଦେବି। 2 ଚାମଚ ହେବା ଯଦି ଖାଇବାର ଚାମଚରେ ମାପବେ ବେଲେ। ତାର ସାଙ୍ଗେ 1 ଚାମଚ ମୁଇଁ ଜିରା ଦେଇଦେବି, ଚିଲି ଫ୍ଲେକ୍ସ ଦେଇଦେବି ଅଧା ଚାମଚ। ଆପଣ ଚାହିଁଲେ ଏଥିରେ କଞ୍ଚା ଲଙ୍କା ବି ଆଡ୍ କରିପାରବେ, ଆଉ ଯଦି ଛୁଆମାନଙ୍କର ଲାଗି ବନଉଛନ୍ ତ ଲଙ୍କାକେ ଆପଣ ସ୍କିପ୍ ବି କରିପାରବେ। ସ୍ୱାଦ ଅନୁସାରେ ଏଥିରେ ନୁନ୍ ଦେଇଦେବି ଆଉ ତାର ସାଙ୍ଗେ ଧନିଆ ପତ୍ର ଟିକେ ଏଥିରେ ଦେଇଦେବି। ଧନିଆ ପତ୍ରକେ ଦେଇ ସାରିଲା ପରେ ଆମେ ତାକେ ଭଲ୍ ଭାବେ ଗୋଲେଇ ଦେମା। ପରିବା ଭିତରେ ଆପଣ କେନ୍ସି ବି ପରିବା ଆପଣ ଏଥିରେ ଦେଇପାରବେ। ଇନେ ସୁଜିର କ୍ୱାଣ୍ଟିଟି ହିସାବରେ ଆପଣ ସବୁ ପରିବାକେ ଏଥିରେ ଦେଇପାରବେ। ଟିକେ କମ୍ ନେବେ, ସୁଜି ଯେତ୍କି ନେଇଥିବେ ତାନୁ ଟିକେ କମ୍ ଆପଣ ପରିବାକେ ନେବେ। ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ମତେ ବେଟର ଟିକେ ଗାଢ଼ା ଲାଗଲା, ସେଥିଲାଗି ମୁଇଁ 2 ଚାମଚ ଏଥିରେ ପାଣି ଦେଇଦେବି। ପାଣି ଦେଇକରି ଇନେ ଭଲ୍ ଭାବେ ଟିକେ ଗୋଲେଇ ଦେବି। ଇନେ ବେଟରର କନସିଷ୍ଟେନ୍ସି ଟିକେ ପତଲା ରଖିଥିବେ, ବେଶୀ ଗାଢ଼ା ନି କରବେ। ପତଲା ରଖିଥିବେ ନା ଆମର୍ ପିଠା ଭଲ୍ ଭାବେ ହେବା। ଇନେ ଦେଖିପାରୁଥିବେ, ବେଟରର କନସିଷ୍ଟେନ୍ସି କେତେ ରଖିଛେଁ ଯେ ଆପଣ ସେଇ ହିସାବରେ ଆପଣ ବେଟରକେ ରଖିଦେବେ। ଇନେ ବେଟର ଆମର୍ ପୁରା ଭାବେ ରେଡି ଅଛେ ପିଠା ବନାବାର୍ ଲାଗି। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ଗ୍ୟାସରେ ମୁଇଁ ବସେଇ ଦେଇଛେଁ ଗୋଟେ ତାୱାଟେ। ତାୱା ଭଲ୍ ଭାବେ ଗରମ ହେଇଯାଇଛେ। ଗ୍ୟାସର ଆଁଚଟାକେ ଆପଣ ମିଡିୟମରେ ରଖିଦେବେ। ଏବେ ଇନେ ମୁଇଁ ରିଫାଇନ ତେଲ ନଉଛେଁ। ରିଫାଇନ ତେଲ 1 ଚାମଚ ଏଥିରେ ଦେଇଦେବି ତାୱାରେ। ତାୱା ଇନେ ଭଲ୍ ଭାବେ ଗରମ ହେଲା ପରେ ଆପଣ ପିଠାଟାକେ ବନାବେ। ଇନେ ତେଲକେ ଦେଇ ସାରିଲା ପରେ ମୁଇଁ ଚାମଚରେ ଭଲ୍ ଭାବେ ଘସି ଦଉଛେଁ, ଆପଣ ବ୍ରଶରେ ବି ଘସି ପାରବେ। ଇନେ ତେଲକେ ଦେଇ ସାରିଲା ପରେ ବେଟରକେ ଆମେ ଭଲ୍ ଭାବେ ଟିକେ ଗୋଲେଇ ଦେମା, ଯେହେତୁ ସୁଜି ଏ ସେଟା ତଲେ ବସି ଯାଇସି। ଇନେ ବେଟରକେ ଭଲ୍ ଭାବେ ଗୋଲେଇ କରି ଦୁଇ ଡୁଆ ଏଥିରେ ବେଟରକେ ଦେଇଦେବି। ଯଦି ବଡ଼ ଡୁଆ ଥିବା ତ ଆପଣ ଗୋଟେ ଡୁଆ ଦେବେ। ଆଉ ଗୋଟେ ଚାମଚର ହେଲ୍ପରେ ଆମେ ଯେନ୍ ପରିବା ଅଛି ସେ ପରିବାଟା ଗୋଟେ ଜାଗାରେ ଗଦା ହେଇଯାଇସି, ତ ଆପଣ ସବୁ ପରିବାକେ ଚାରିଆଡ଼େ ଟିକେ ଭଲ୍ ଭାବେ ଦେଇଦେବେ, ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ ସେଇ ଭଳିଆ। ଆଉ ତାକେ ରାଉଣ୍ଡ ସେପ୍ ଦେଇଦେବେ। ଇନେ ଯେହେତୁ ଆମେ ପରିବା ମିଶେଇଥିସୁଁ, ସେଟା ଗୋଲ ନି ହୁଏ, ତ ଆପଣ ଚାମଚରେ ଟିକେ ଗୋଲ କରିଦେବେ। ତ ଏବେ ମୁଇଁ କଭର କରିଦେବି। କଭର କରି କରି 1ରୁ 2 ମିନିଟ୍ ତାକେ ସିଝବା ଲାଗି ଛାଡ଼ିଦେମା। ଇନେ 2 ମିନିଟ୍ ହେଇଯାଇଛେ, ତଲଟା ଭଲ୍ ଭାବେ ଟିକେ ସିଝି ଯାଇଛେ। ଏବେ ଆମେ ତାକେ ପଲଟେଇ ଦେମା। ପଲଟାବାର ଆଗରୁ ସାଇଡରୁ ଟିକେ ଛଡ଼େଇ ଦେବେ, ତାକି ତଲ ଆଡ଼େ ନି ଲାଗବା। ଏବେ ମୁଇଁ ତାକେ ପଲଟେଇ ଦେବି। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ ଆମର୍ ପିଠାର। ଇନେ ଉଲଟେଇ ସାରିଲା ବାଦ ପାତିଆରେ ଆପଣ ଟିକେ ଭଲ୍ ଭାବେ ସେକିଦେବେ, ଟିକେ ଦବେଇ ଦେବେ, ତାକି ତଲ ଫାଲଟା ବି ଭଲ୍ ଭାବେ ଟିକେ ସିଝି ଯିବା। ଗ୍ୟାସର ଫ୍ଲେମଟାକେ ଆପଣ ଲୋ ଟୁ ମିଡିୟମରେ ରଖିଥିବେ, କେବେ ବି ହାଇ ଫ୍ଲେମରେ ନି କରବେ, ନହେଲେ ପିଠା ଆମର୍ ପୋଡ଼ିଯିବା। ଇନେ ତଲ୍ ଫାଲ୍ଟା ବି ହେଇଯାଇଛେ, ମୁଇଁ ଏବେ ପଲଟେଇ ଦଉଛେଁ। ଆଉ ଦେଖିପାରୁଥିବେ ଆପଣ, ପିଠା ଆମର ପରଫେକ୍ଟ ସିଝିଛେ ଆଉ ବହୁତ ବଢ଼ିଆ କରି ବନିଛେ ବି। ଏବେ ଆମେ ତାକେ ଗୋଟେ ପ୍ଲେଟରେ ବାହାର କରିଦେମା। ଏଇଟା ପୁରା ଭାବେ ହେଇଗଲାନ। ଇ ପିଠାକେ ସିଝବା ଲାଗି 2ରୁ 3 ମିନିଟ ଲାଗବା, ବହୁତ ବଢ଼ିଆ ଭାବେ ସିଝିଯିବା। ଆପଣ ଦେଖିପାରୁଥିବେ, ଯେହେତୁ ସୁଜିର ଏ ତ ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ବନିଯିସି। ଇନେ ଆମର ଗୋଟେ ପିଠା ବନିକରି ରେଡି ହେଇଯାଇଛେ। ମୁଇଁ ଏବେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ଆପଣକେ ଆଉ ଗୋଟେ ବନେଇକରି ଦେଖଉଛେଁ। ତ ଇନେ ମୁଇଁ ତେଲ୍ ଦେଇ ଦଉଛେଁ, ଭଲ ଭାବେ ଘସି ଦଉଛେଁ। ଯେହେତୁ ଇଟା ନନଷ୍ଟିକ୍ ବାଲା ତାୱା ଏ, ତ ଥରେ ଆପଣ ତେଲ୍ ଦେଇଦେବେ ନା, ତ ଆପଣ ଦୁଇଟା ପିଠା ବି ବନେଇ ପାରବେ। କମ୍ ତେଲରେ ବି ଇ ପିଠାଟା ବହୁତ ବଢ଼ିଆ ଭାବେ ବନସି। ତ ବେଟରରୁ ମୁଇଁ ଦୁଇ ଡୁଆ ଏଥିରେ ଦେଇ ଦଉଛେଁ ଆଉ ତାକେ ରାଉଣ୍ଡ ସେପ୍ ଦେଇଦେବି ଚାମଚରେ। ଇନେ ଦେଖିପାରୁଥିବେ, ମୁଇଁ ରାଉଣ୍ଡ କରି ଦଉଛେଁ। ଯେହେତୁ ପରିବା ଦେଇଛୁଁ, ସେଟା ଭଲ୍ ଭାବେ ଟିକେ ନି ହୁଏ, ଚାମଚରେ ଭଲ୍ ଭାବେ ଟିକେ ଗୋଲ କରିଦେବେ ଆପଣ। ଏବେ ମୁଇଁ ତାକେ କଭର କରିଦେବି 1ରୁ 2 ମିନିଟ୍ ଲାଗି। ଇନେ 2 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଆମର ପିଠା ବହୁତ ବଢ଼ିଆ ଭାବେ ସିଝି ଯାଇଛେ, କେତେ କଲରଫୁଲ ଦିଶୁଛେ ଆପଣ ଦେଖିପାରୁଥିବେ। ଇ ପିଠାରେ ଆପଣଙ୍କର ମନ ପସନ୍ଦର ପରିବା ବି ଦେଇପାରବେ, ଯେନ୍ତା କି ବିନ୍ସ ହେଲା, କୋବି ହେଲା, ବିଟରୁଟ ବି ଦେଇପାରବେ, ବହୁତ ବଢ଼ିଆ କଲର ଆସବା। ଇନେ ଦେଖିପାରୁଥିବେ, ସେକେଣ୍ଡ ପିଠା ବି ଆମର ଭଲ୍ ଭାବେ ବନି ଯାଇଛେ। ଏବେ ଇ ପିଠାକେ ବି ପ୍ଲେଟରେ ଆମେ କାଢ଼ିଦେମା। ଆଉ ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ, କଲରଫୁଲ ଦିଶୁଛେ, ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ବାକି ପିଠା ବି ବନେଇକରି ରେଡି କରିଦେଇଛେଁ। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆମର ପିଠା ଆଉ ପୁରାପୁରି ହେଲ୍ଦି ବି। ତାର ସାଙ୍ଗେ ମୁଇଁ ନେଇଯାଇଛେଁ ଦହି, ଟମାଟର ସସ୍ ଆଉ ଚିଲି ସସ୍। ଆପଣ ଇ ପିଠାକେ କେନ୍ସି ଚଟଣି ସାଙ୍ଗେ ବି ଖାଇପାରବେ। ଇ ପିଠାଟା ଏତେ ଟେଷ୍ଟି ହେଇଥିସି ନା, ଆପଣ ସୋଜ୍ ବି ଖାଇଦେବେ, ବହୁତ ବଢ଼ିଆ ଲାଗ୍ସି। ଆପଣ ଇ ପିଠାକେ ସକାଲେ ବ୍ରେକଫାଷ୍ଟରେ ବନଉନ୍ ୟା ତ ଇଭିନିଂ ଟାଇମରେ ବି ବନେଇକରି ତାକେ ଖାଇପାରବେ। ବହୁତ ହେଲ୍ଦି ଆଉ ବହୁତ ଟେଷ୍ଟି ବି ଲାଗ୍ସି, କମ୍ ତେଲ୍ ଲାଗ୍ସି। ତ ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ମୋର୍ ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.